ଚେହେରା ଏନ୍ତା ଚାନ୍ଦ ଲେଖେ ତୁଇ ଲୋ ଚକଚକଉଛୁ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ଭଲ୍ ଥିବ। ତ ଫ୍ରେଣ୍ଡସ୍, କିଛି ଆମେ ଇ ଟାଇପ୍ର ଭିଡ଼ିଓ ଏଡ଼ିଟିଂ ଶିଖ୍ମା ଆମର୍ କାଇନ୍ ମାଷ୍ଟର ଆପ୍ରେ। ତ ଭିଡ଼ିଓକେ ଲାଷ୍ଟ ଯାକ ବନି ରହ, ଭିଡ଼ିଓକେ ସ୍କିପ୍ ନାଇଁ କରବ। ଯଦି ଭିଡ଼ିଓକେ ସ୍କିପ୍ କରିଦେଲ ବୋଲେ ବୁଝି ନାଇଁ ପାର। ଯଦି ଆମର୍ ଚ୍ୟାନେଲ୍କେ ନୂଆ ହିଁ ଆସିଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଆର୍ ବେଲ୍ ଆଇକନ୍ ଦବେଇ ଦିଅ, ଯେନ୍ଟାକି ମୁଇଁ ନୂଆ ଭିଡ଼ିଓ ଛାଡ଼ମି ଆପଣମାନେ ପହଞ୍ଚି ପଡ଼ବା। ତ ଲେଟ୍ ନାଇଁ କରୁଁ, ଯୋଉ ଭିଡ଼ିଓକେ ଝାଇଗଲା ଷ୍ଟାର୍ଟ କର୍ମା। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଡିସ୍କ୍ରିପ୍ସନ୍ରେ ଗୁଟେ ପ୍ରୋଜେକ୍ଟର ଲିଙ୍କ୍ ମିଲିଯିବା, ସେଟା ଯାଇକରି ଲୋଡ଼୍ କରି ପକାବେ। ଲୋଡ଼୍ କରି ସାରିଲା ପରେ କାଇନ୍ ମାଷ୍ଟର ଓପନ୍ କରବେ। ତ ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରିଲିନ। କାଇନ୍ ମାଷ୍ଟର ଓପନ୍ କରି ସାରିଲା ପରେ କିଛି ଇ ଟାଇପ୍ର ଇଣ୍ଟରଫେସ୍ ଦେଖବାର୍କେ ମିଲବା। ତ କ୍ରିଏଟ୍ ନ୍ୟୁକେ ଯିମା, ନ୍ୟୁକେ ଗଲା ପରେ 16.9କେ ଟଚ୍ କର୍ମା ଆଉ ତଲକେ ପଲେଇ ଆସ୍ମା। ତଲକେ ପଲେଇ ଆସ୍ଲା ପରେ ଦେଖବେ ନ କାଇନ୍ ଫାଇଲ୍ ଲେଖା ଥିବା, ସେଥି କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଇ ଟାଇପ୍ର ଆମର ଇଣ୍ଟରଫେସ୍ ପଲେଇ ଆସ୍ବା। ତ ଡିସ୍କ୍ରିପ୍ସନ୍ ଆମେ ଯେନ୍ ପ୍ରୋଜେକ୍ଟଟା ଲୋଡ଼୍ କରିଥିନା, ସେ ପ୍ରୋଜେକ୍ଟଟା ଇହାଦେ ଆମେ ନେଇଯିମା। ତ ମୁଇଁ ସେ ପ୍ରୋଜେକ୍ଟକେ ନେଇ ଯାଉଛେଁ। ନେଇ ସାରିଲା ପରେ କିଛି ଇ ଟାଇପ୍ର ଆମର ଲୋଡ଼ିଂ ହେବା। ଲୋଡ଼ିଂ ହେଇ ସାରିଲା ପରେ ଆମର କାଇନ୍ ମାଷ୍ଟରରେ ଓପନ୍ ହେଇଯିବା। ତ ଇ ଟାଇପ୍ର ଆମର ଓପନ୍ ହେଇଗଲା କାଇନ୍ ମାଷ୍ଟରରେ। ତ ଏନ ତମକୁ କିଛି କରବାର୍ ନାଇଁନ, ଫଟୋ ମାନେ ସବୁ ଚେଞ୍ଜ କରିଦେବେ। ତ ଫାର୍ଷ୍ଟ ମୁଇଁ ବ୍ୟାକଗ୍ରାଉଣ୍ଡର ପହଲା ଚେଞ୍ଜ କରିଦଉଛେଁ। ତ ଉପର ଫାଲେ ଦେଖବ ଗୁଟେ ପହଲା ହ୍ୱାଇଟ୍ର ଗୁଟେ ଆମର ବ୍ୟାକଗ୍ରାଉଣ୍ଡ ଫଟୋଟେ ଅଛେ, ସେ କ୍ଲିକ୍ କର୍ମା। କ୍ଲିକ୍ କରିକିରି ରାଇଟ୍ ସାଇଡ଼୍ର ଉପର ଫାଲେ ଦେଖବ ଗୁଟେ ଫାଇଲ୍ ଚିହ୍ନ ଥିବା, ସେଥି କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମର ଗ୍ୟାଲେରୀ ଓପନ୍ ହେଇଯିବା। ଓପନ୍ ହେଇ ସାରିଲା ପରେ ଆମେ ଇ ଟାଇପ୍ର ବ୍ୟାକଗ୍ରାଉଣ୍ଡ ଭିଡ଼ିଓଟେ ଦେଇଦେମା। ତ ମୁଇଁ ଯେତ୍କି ବି ଏକ୍ସଟ୍ରା ଆମର୍ ଭିଡ଼ିଓ ଆଉ PNG photo ଲାଗୁଛେ, ସେଟା ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଦେମି, ଆପଣମାନେ ବି ଲୋଡ଼୍ କରି ପକାବେ। ତ ଇ ଟାଇପ୍ର ଆମର ବ୍ୟାକଗ୍ରାଉଣ୍ଡ ପଲେଇ ଆସ୍ଲା। ପଲେଇ ଆସ୍ଲା ପରେ ଇଥି କିଛି ଆଉ ଆମେ ଟେମ୍ପଲେଟ୍ ଭିଡ଼ିଓ ଦେମା। ତ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା। ମିଡ଼ିଆକେ ଗଲା ପରେ କିଛି ଆମେ ଇ ଟାଇପ୍ର ଟେମ୍ପଲେଟ୍ ଭିଡ଼ିଓ ନେଇଯିମା। ନେଇ ସାରିଲା ପରେ ରାଇଟ୍ ସାଇଡ଼୍ରେ ଦେଖ ଗୋଟେ ବକ୍ସ ଚିହ୍ନଟି ଥିବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକି ତାହାକେ ଫୁଲ୍ ସ୍କ୍ରିନ୍ କରିଦେମା। କରିଦେଇ ସାରିଲା ପରେ ଓକେ ମାରିଦେମା। ଓକେ ମାରି ଦେଇକି ସେରେ କ୍ଲିକ୍ କର୍ମା। କ୍ଲିକ୍ କରିକି ରାଇଟ୍ ସାଇଡ଼୍ ପୁରା ତଲକେ ଆସ୍ମା, ଦେଖବ କ୍ରୋମା କି ଲେଖା ହେଇଥିବା, ସେରେ କ୍ଲିକ୍ କର୍ମା। କ୍ଲିକ୍ କରିକିରି ଏନାବେଲ୍ କରିଦେମା। ତ ଇ ଟାଇପ୍ର ଆମର ବ୍ଲୁ କଲର୍ର ସବୁ ରିମୁଭ୍ ହେଇଯିବା। ରିମୁଭ୍ ହେଇ ସାରିଲା ପରେ ଆଉ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ଦେମା। ତ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା। ମିଡ଼ିଆ ଗଲା ପରେ କିଛି ଇ ଟାଇପ୍ର ଆମେ ନେଇଯିମା। ନେଇ ସାରିଲା ପରେ ତାହାକେ ବି ଜୁମ୍ କରିଦେମା। ଜୁମ୍ କରିଦେଇକି ରାଇଟ୍ ସାଇଡ଼୍ ପୁରା ତଲକେ ଟିକେ ପଲେଇ ଆସ୍ମା, କ୍ରୋମା କି ଲେଖା ଥିବା ସେ କ୍ଲିକ୍ କର୍ମା। କ୍ଲିକ୍ କରି ତାକେ ବି ଏନାବେଲ୍ କରିଦେମା। କରିଦେଇ ସାରିଲା ପରେ କିଛି ଇ ଟାଇପ୍ର ପଲେଇ ଆସ୍ବା। ତମକୁ ଆର୍ କିଛି କରବା ନାଇଁନ, ଦୁଇଟା ଖାଲି ଟେମ୍ପଲେଟ୍ ଭିଡ଼ିଓ ଲଗେଇଦେବ ଆଉ ଯେତ୍କି ବି ଫଟୋ ଅଛେ ସବୁ ଚେଞ୍ଜ କରିଦେବ। ତ ମୁଇଁ ଲିରିକ୍ସ ସଙ୍ଗ୍ ଆଡ଼୍ କରିକି ରଖିଛେଁ, ତ ମୁଇଁ କିଛି ଆର୍ କରବାର୍ ନାଇଁନ। ତ ମୁଇଁ ଫଟୋ ଦୁଇ ତିନିଟା ଚେଞ୍ଜ କରିଦଉଛେଁ। ତ ଫଟୋ ଇଥି ନିହାତି ଆମର ବ୍ୟାକଗ୍ରାଉଣ୍ଡ କାଟବାର୍ ପଡ଼ବା। ଯଦି ବ୍ୟାକଗ୍ରାଉଣ୍ଡ କାଟି ନାଇଁ ଜାନି ବୋଲେ ସେଇଟା ବି ଡିସ୍କ୍ରିପ୍ସନ୍ରେ ଭିଡ଼ିଓ ମିଲିଯିବା, ଯାଇକିରି ଦେଖିକିରି ବ୍ୟାକଗ୍ରାଉଣ୍ଡ ରିମୁଭ୍ କରି ପକାବି। ତ ସେଇ ଫଟୋକେ କ୍ଲିକ୍ କରବେ। କ୍ଲିକ୍ କରିକି ରାଇଟ୍ ସାଇଡ଼୍ ଉପର ଫାଲେ ଦେଖବ ଫାଇଲ୍ ଚିହ୍ନ ଥିବା, ସେଥି ବି କ୍ଲିକ୍ କରବ। କ୍ଲିକ୍ କଲା ପରେ ଆମର ଗ୍ୟାଲେରୀ ଓପନ୍ ହେଇଯିବା। ତ ଆପଣମାନେ ଯେନ୍ ଫଟୋ ନେବାର୍ ଲାଗି ଚାହୁଁଥିବେ ସେ ଫଟୋ ନେଇଯିବେ। ତ ମୁଇଁ ଯେକୌଣସି ଫଟୋ ଗୁଟେ ନେଇଯାଉଛେଁ। ତ ମୁଇଁ ଇ ଟାଇପ୍ର ଫଟୋ ଗୁଟେ ନେଇଯାଉଛେଁ। ନେଇ ସାରିଲା ପରେ ଦେଖବ ଫଟୋଟା ବଡ଼ ହେଇଯିବା। ତ ଫଟୋକେ ତୁମର ହିସାବେ ଆଡ଼ଜଷ୍ଟ କରିକି ଛୋଟ କରିଦେବ। ତ ମୁଇଁ ଇ ଟାଇପ୍ର ରଖିଦଉଛେଁ। ରଖିଦେଇ ସାରିଲା ପରେ ଓକେ ମାରିଦେମା। ତ ଏନ ଯେତ୍କି ବି ଫଟୋ ଅଛେ ସବ୍ ଫଟୋ ମାନକୁ ଚେଞ୍ଜ କରିଦେବ, ତୁମର ନିଜର ଫଟୋ ମାନେ ଲଗେଇଦେବ। ତ ସବ୍ ଫଟୋ ଧୀରେ ଧୀରେ ଚେଞ୍ଜ କରିଦେବ, ତ ଭିଡ଼ିଓ ଲମ୍ବା ହେଇଯିବ। ତ ମୁଇଁ ଚେଞ୍ଜ ନାଇଁ କରେ, ଏତ୍କିରେ ଥାଇଦେମି, ଖାଲି ତୁମକୁ ଡେମୋ ଦେଖାବାର୍ ଲାଗି ଆଉ ଗୁଟେ ଚେଞ୍ଜ କରିଦଉଛେଁ। ତ ସେ ଫଟୋକେ କ୍ଲିକ୍ କରବ। ଫଟୋକେ କ୍ଲିକ୍ କରିକି ରାଇଟ୍ ସାଇଡ଼୍ର ଉପର ଫାଲେ ଦେଖବ ଗୁଟେ ଫାଇଲ୍ ଚିହ୍ନ ଥିବା, ସେଥି କ୍ଲିକ୍ କରବ। କ୍ଲିକ୍ କଲା ପରେ ଗ୍ୟାଲେରୀ ଓପନ୍ ହେବା। ଗ୍ୟାଲେରୀ ଓପନ୍ ହେଇ ସାରିଲା ପରେ ତୁମର ଫଟୋ ଦେଇଦେବ। ତ ଫଟୋ ଆସି ସାରିଲା ପରେ ଫଟୋ କିଛି ଆଡ଼ଜଷ୍ଟ କରିଦେବ। ଯଦି ଫଟୋ ବଡ଼ ହେଇଯିବା ବୋଲେ ଟିକେ ଛୋଟ କରିଦେବ। ତ ଥରେ ଭିଡ଼ିଓକେ ପ୍ଲେ କରିକି ଦେଖୁ ଆମର ଭିଡ଼ିଓଟା କେନ୍ ଟାଇପ୍ର ବନିଛି। ତ ଦେଖୁଥିବେ ଫ୍ରେଣ୍ଡସ୍, ଭିଡ଼ିଓଟା ଆମର ଇ ଟାଇପ୍ର ବନି ଯାଇଛେ। ତମକୁ କିଛି କରବାର୍ ନାଇଁନ, ଖାଲି କିଛି ଫଟୋ ଚେଞ୍ଜ କରିଦେବ ଆଉ ଟେମ୍ପଲେଟ୍ ଭିଡ଼ିଓ ଗୁଡ଼ାଦୁ ଲଗେଇଦେବ। ତ ଭିଡ଼ିଓ ପୁରା ବନିକରି ରେଡ଼ି ହେଇଯିବା। ବହୁତ ସୁନ୍ଦର ହେଇଛେ ଭିଡ଼ିଓ। ଦେଖୁଥିବ ଫ୍ରେଣ୍ଡସ୍ ମାନେ, ଆପଣମାନେ ବି ନିଜର ମୋବାଇଲ୍ ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ କରିପାରବେ। ତ ଫ୍ରେଣ୍ଡସ୍, ଇହାଦେ ଆମର ଭିଡ଼ିଓ ରେଡ଼ି ହେଇଗଲାନ, ଭିଡ଼ିଓକେ ଆମେ ସେଭ୍ କରିଦେମା। ତ ରାଇଟ୍ ସାଇଡ଼୍ର ଉପର ଫାଲେ ଦେଖବ ଗୁଟେ ସର ଚିହ୍ନଟେ ଥିବା, ସେଟାକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଭିଡ଼ିଓକେ ଆମେ ସେଭ୍ କରିଦେମା। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ବେଲ୍ ଆଇକନ୍ ଦବେଇ ଦିଅ, ଯେନ୍ଟାକି ମୁଇଁ ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର୍ ପହଞ୍ଚି ପଡ଼ବା। ଆର୍ କମେଣ୍ଟ ବକ୍ସରେ ଜଣେଇଦେବ କି ଆପଣମାନଙ୍କୁ କେନ୍ ଟାଇପ୍ର ଭିଡ଼ିଓ ଦରକାର। ଆପଣମାନେ ଯେନ୍ ଟାଇପ୍ର ଭିଡ଼ିଓ କହେବେ, ମୁଇଁ ସେ ଟାଇପ୍ର ଭିଡ଼ିଓ ନେଇକରି ଆସ୍ମି। ତ ଆଜିର ଲାଗି ଏତ୍କି, ଫେର୍ ଗୁଟେ ମିଲ୍ମା ନୂଆ ଭିଡ଼ିଓରେ। ବାଏ ବାଏ, ଜୟ ମା ସମଲେଇ।